Hello guys, welcome back to my Sambalpuri new vlog. ତ ଆଜି ଆମେ ଏଟା ବିନାପୁରକେ ନାଟ୍ ଦେଖି ଆସୁଁ। ତ ଗାଇଜ୍, ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ, ଫୁଲ୍ ଇଣ୍ଟରେଷ୍ଟିଂ ବି ଲାଗ୍ବା ଇ ଭ୍ଲଗ୍। ଆପଣମାନକେ ଦେଖବା ଲାଗ୍ସି। ନାଟ୍ ବରଗଡ଼ାରଟା ହଉଛେ, ହେଥିର୍ ଲାଗି ସେ ପାଖେ ତ ଗାଁରୁ ଆମେ ବନେଇ ନି ପାରିକିନି ଭିଡ଼ିଓ, ହେଥିର୍ ଲାଗି ପାଖେ ଆସିକିନା ଏଟା ଭିଡ଼ିଓ ବନେଇଛୁଁ। ଆପଣମାନକେ ଦେଖାମୁ, ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ, ଫୁଲ୍ ଇଣ୍ଟରେଷ୍ଟିଂ ଲାଗ୍ବା, ଏନ୍ଜୟ ବି ଫୁଲ୍ କରମୁ ଗାଇଜ୍। ତାପରେ ଏଟା ଯେନ୍ଟାକି ଆମେ ଏବେ ଏଣ୍ଟ୍ରି କରିଛୁ ନା, ନାଟ୍ ହଉଛେ ସେ ପାଖେ ଆମେ ଯିମୁ ଗାଇଜ୍। ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ, ଫୁଲ୍ ଇଣ୍ଟରେଷ୍ଟିଂ ବି ଲାଗ୍ବା ଭ୍ଲଗ୍। ଆପଣମାନକେ ଦେଖାମୁ ଯେନ୍ଟାକି ଏଟା ଅଛି, ଏଣ୍ଟ୍ରି କରି ସାରିଲା ପରେ ତ ଇଟା ଫିଲ୍ଡିଂ ଚାଲିଛେ ଗାଇଜ୍, ଆଉ ଇଟା ଆମର ଯେନ୍ଟାକି ବରଗଡ଼ା ନାଟକରେ ଫୁଲ୍ ଏନ୍ଜୟ ଚାଲିଛେ, ଯେନ୍ଟାକି ଫିଲ୍ଡିଂ ବି ଚାଲିଛେ ମସ୍ତ। ଇଟା ରାଜା ବାହାରିଛନ୍, ଇଟା ହଉଛେ ଆମର ଯେନ୍ଟାକି ରାନୀ। ଆଉ ଫିଲ୍ଡିଂ ମସ୍ତ, ଇ ପାଖେ ଫିଲ୍ଡିଂ କରା ଚାଲିଛେ। ଏଟା ଯେନ୍ଟାକି ଆମର ଭିଲିଆନ। ଆଶୀର୍ବାଦ ଥିଲେ, ମୁଁ ନିଶ୍ଚୟ କିଏ ପସନ୍ଦ କରୁନା? ପସନ୍ଦ କରୁନାହାନ୍ତି? ଏଇ କି ଭଣଜା? ମାମା। ଏମିତି ମଦୁଆ ଲୋକଙ୍କୁ କିଏ ପସନ୍ଦ କରିବ? ଆରେ ମାମୁ, ହଁ। ଯିଏ ମଦ ପିଏ, ହଁ। ସେ ସତ କଥା କୁହେ। ନାଇଁ, ବେକାର କଥା। ଯିଏ ମଦ ପିଏ ନାହିଁ, ହଁ। ସେ ବେକାର କଥା କୁହେ। ଏଇ କି ଭଣଜା? ମାମୁ। ମୋ ପଛରେ ତ ଲକ୍ଷ ଲକ୍ଷ ଟୋକି ପୁରା ବୁଲି। ଏ ମାମୁ, ଜୁଟିଥିଲେ କିଛି। ତାପରେ ଗାଇଜ୍, ଇଟା ଯେନ୍ଟା କି ନାଟ୍ ଦେଖିକରି ଆସ୍ଲା ପରେ ଘରେ ଇଟା ଫାଇନାଲି ପହଞ୍ଚି ଗଲେନେ। ଆଉ ଭିଡିଓକେ ଖାଲି ଏନେ ଏଣ୍ଡ କରସି। ଭଲ୍ ଲାଗଲା ବେଲେ ଆପଣମାନକେ ଭିଡିଓକେ ଲାଇକ୍, ସେୟାର, କମେଣ୍ଟ ଏଣ୍ଡ ସବସ୍କ୍ରାଇବ୍ ଟେ କରିଦେବ। तब तक के लिए जय हिंद, जय भारत।